ଦେଖୁନ୍, ସବୁ ଆଜକା ପୁରା ଦେଖୁନ୍ ସାର୍, ପସନ୍ଦ କରବେ, ଏନ୍ତା ଶାଢ଼ୀ ଅଛେ, 2700, 2700 ରେ କିନି ଏଟା ପୁରା ସେ କହେସନ୍ ପୁରା ଥୁଆ ଶାଢ଼ୀ କଲେ ଚଲବା, ଏଠି ଅଛେ। ଆଉ ତାର କଲର ଦେଖୁନ୍। ଏଟା ତ 45 5 ହେଇଥିବା ଯେନ୍ତା। ନାଇଁ, ନାଇଁ, ହେତେ ଆମେ ନେମୁ ବୋଲେ ଆଉ ମାତ୍ର 3700। ଜଲଦି ନଉ ନା, ଜଲଦି ଖୁଶ ହଉନ୍। ଖୁଶ ହଉନ୍, ଦେଖୁନ୍, ହେଇଯାଏ ଆଜ୍ଞା, 8500 ଶାଢ଼ୀରେ ବି ନା ପାରେ। ନା ପାରେ, ନା ପାରେ, ଏନ୍ତା ବୁନକର ଏଇଟା। ଆଉ ଏଇଟା ବୁନକର ତାରିଫ। ହଁ, ଏ ତାର ବଡି। 5400। ମାତ୍ର? ମାତ୍ର ପାଞ୍ଚ। ଏଇଟା ଆଜ୍ଞା ଜହ ହେଇଯିବା। ନାଇଁ, ନାଇଁ, 5400। ମୋର ଦୁକାନ ନ ମୁଁ ଜହ ରେଟ୍ ନା କରେ ମୁଇଁ। ଲାଭ ନା, ମୋର ଲାଭ ନା ହୋ, ବାକି ଗ୍ରାହକ ଖୁଶ ହଉନ୍। ଏଇଟା ଗୋଟେ ନୂଆ ଆଇଛେ। ଏଥିରେ ତ ଆଜ୍ଞା କେତେ ବର୍ଷ ହେଲାନି ବେପାର? 33 ବର୍ଷ, 33 ବର୍ଷ, କେହି କମ୍ପ୍ଲେନ ନାଇଁ କରନ୍। ଆବ୍ ଯେ ଘିନୁଛେ ବାର ବାର। ଆଉଛନ୍ ହୋ, ଡବଲ ଟ୍ରିପଲ ବେପାର। ଏଇଟା ତାର ଆଁଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। ମାତ୍ର 6800। ପହଲା ଥର ତ ମନେ କି ଆଇଛେ, ଆଗରୁ କେନ୍ ପାଇଥିବେ ବେଲେ ପାଇଥିବେ। ଡିଜାଇନ କାମ ଦେଖୁନ୍। ଆଜ୍ଞା, ଏନ୍ତା ସପ୍ଟା ମୁଇଁ ପହଲା ଦେଖୁନ୍। ଗୋଟେ ମନୁଷର ସପ୍ଟା ଅଛେ, ଘର ସପ୍ଟା, ଘର ସପ୍ଟା। ଘର ସପ୍ଟା ଦେଖୁନ୍। ଆର୍ ଇଟାର କ୍ୱାଲିଟି ବି ମୁଇଁ କହେମି, ଇଟା ତ ଆର୍ ପଛେ ଜହ ବି ହେବା, ଇହାଦେ ଏତ୍କି ଦେଇଦେମା। ଏ ଦେଖୁନ୍, ଆଁଚଲ। ଯେ ପିନ୍ଧବା ପହଲା ଥର ପିନ୍ଧବା। ହଁ, ପହଲା ଥର ପିନ୍ଧବା। ଇଟା ତାର ବଡି। ବଡି ଦେଖୁନ୍, କେତେ ସାଇନିଂ, କେନ୍ତା ସଫା କାମ। ଇଟା ଯେ ରେଟ୍ ନ ଦେମି, ଇଟା ଶସ୍ତା ଦେମି, ପଛେ ଫେର୍ କହି ପାରମି କେତେ। ଆମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ କିଶୋର ମେହେର ଆଜ୍ଞାଙ୍କର ଦୁକାନକେ। ତାଙ୍କର ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ କେତେ ଶସ୍ତା ଦାମରେ ମିଲି ଯାସି, ଆଉ ତାଙ୍କର ନୁ ଦେଖବାର୍ ଲାଗି ଆପଣମାନେ ବହୁତ ହି ପସନ୍ଦ କରସନ୍। ହେଲେ ଆଜିର ଯେନ୍ ଭିଡିଓଟା ହେବା ପୁରା ଖାସ୍ ନୂଆଖାଇ, ଆଉ ନୂଆଖାଇ ବି ବେଶୀ ନାଇନ, 3-4 ଦିନ ହିଁ ଅଛେ। ଆପଣମାନେ ଏହାନି ବେଷ୍ଟ ଟାଇମ୍ ତାଙ୍କର ଦୁକାନକେ ଆସିକରି ନେଇ ପାରବେ। ଆଉ ଯେନ୍ ଅନଲାଇନ୍ ମଗାଲେ ବି ତ ପଠାବେ, ବାକି ନୂଆଖାଇ ଯାକ ପହଞ୍ଚିବାରଟା ସେଟା ଡାଉଟ୍ ହେ। ବେଷ୍ଟ ହେବା ଆପଣମାନେ ଏହାନି ତାଙ୍କର ଦୁକାନକେ ଆସୁନ୍। ତାଙ୍କର ଦୁକାନର ଆଡ୍ରେସ୍ ହେଲା ରେମୁଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ଆଉ ବରଗଡ଼ ସହରନୁ ତ ମାତ୍ର 20 କିଲୋମିଟର ପଡ଼ୁଛେ ଆମର ରେମୁଣ୍ଡା ଗାଁ। ଆଉ ବହୁତ ହି ଜଣାଶୁନା ଟ୍ରଷ୍ଟେଡ୍ ସେଲର ଆନ୍। ଆଉ ତ ତାଙ୍କରନୁ ହିଁ ଦେଖମା ଏକ୍ସକ୍ଲୁସିଭ୍ ଶାଢ଼ୀ, ଯେନ୍ଟା କି ଆପଣମାନେ ଦେଖୁନ୍ ସାରି ପସନ୍ଦ କରିଦେବେ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍। ଯେନ୍ମାନେ ଫେସବୁକ୍ ଦେଖୁଛନ୍, ଭିଡିଓକେ ସେୟାର କରିକରି ପେଜ୍‌କେ ଫଲୋ କରୁନ୍। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ ନୂଆଖାଇ ସ୍ପେଶାଲ। ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କଲେକ୍ସନ୍ କିଛି ଏନ୍ତା ପ୍ରକାର ଥିସି, ସବୁବେଲେ ଆସବେ ବେଲେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଇଆଡ଼େ ବି ଷ୍ଟକ୍, ଇଆଡ଼େ ବି ଷ୍ଟକ୍, ସବୁ ପୁରା ଭରପୁର ଷ୍ଟକ୍ ଆଭେଲେବଲ୍ ଅଛେ। ଆପଣମାନେ ଏଇଟା ସବୁ ଆସବେ ବେଲେ ତାଙ୍କର ଦୁକାନକେ ଦେଖି ପାରବେ। ସବୁ ବଛା ବଛା ଶାଢ଼ୀ ମାନେ ଯେନ୍ଟା କି ଦେଖୁନ୍ ସାରି ପସନ୍ଦ ଲାଗବା ତ ଯାଅ ତାଙ୍କର। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ୍ କେ କହିଦଉନ୍। ହଁ, ମୋର୍ ନାଁ କିଶୋର ମେହେର, ରେମୁଣ୍ଡା, କୁଷ୍ଟାପାଡ଼ା ଘର, ଆର୍ ଦୁକାନର ନାଁ ହଉଛେ କିଶୋର ହ୍ୟାଣ୍ଡଲୁମ୍ ଦିଆ ହେଇଛେ, ପୋଷ୍ଟର ବି ଦିଆ ହେଇଛେ। କିଶୋର ହ୍ୟାଣ୍ଡଲୁମ୍ ଦୁକାନର ନାଁ। ଆପଣମାନେ ଯଦି ଆଉଛନ୍ ରେମୁଣ୍ଡା ଗାଁକେ, ତାଙ୍କର ଦୁକାନଟା ଅଛେ ରେମୁଣ୍ଡା କୁଷ୍ଟାପଡ଼ାରେ, କୁଷ୍ଟାପଡ଼ବା କଲ୍ୟାଣ ମଣ୍ଡପ, ଯେନ୍ଟା ଟ୍ରାନ୍ସଫର୍ମର ପାଖେ ଲାଗି ତାଙ୍କର ଦୁକାନ ଅଛେ। ଆର୍ ଯଦି ବି ଆପଣମାନେ ଆଉଛନ୍ ଧୁରିଆନୁ, ତ ରାସ୍ତା ଜାନି ନାଇଁ ପାରନ୍, ତାଙ୍କର ଦୁକାନର ଘର ବି ଜାନି ନାଇଁ ପାରନ୍ କେନ୍ ଜାଗାନୁ ଅଛେ ବୋଲେ, ତାଙ୍କର ନମ୍ବରକେ କଲ୍ କଲେ ଆଜ୍ଞା ନିଜେ ଯାଇକରି ରିସିଭ୍ କରିକରି ଆନବେ। ଆର୍ ଯଦି ବି ଅସୁବିଧା ସୁବିଧା କେନେ ଅନଲାଇନ୍ ଅର୍ଡର କରବେ, କାଣା କରବେ, ସବୁ ପଚରାବାର ଅଛେ ବୋଲେ ଆଜ୍ଞାଙ୍କର ନମ୍ବରରେ କଲ୍ କରବେ ବୋଲେ ଆଜ୍ଞା ସବୁ କହିଦେବା। ସବୁ କହିଦେବେ। ତ ଆଜିର ଭିଡିଓରେ କେଁ କେଁ କଲେକ୍ସନ୍ ଦେଖମା? ଦେଖମା, ସବୁ ପୁରା ବଛା ବଛା। ମୋର୍ କେନ୍ସି ବି ସାମାନ ବି ଯେନ୍ତା ଦେଖସନ୍ କି ନି, କିଏ ବାଉଁଡ଼ି ନା ପାରନ୍, କାହାର ପସନ୍ଦ ଅପସନ୍ଦ କଥା ହେନ୍ତା ବି ନାଇଁ। ପୁରା ମୁଇଁ ଯେନ୍ତା ଭାବିକରି ଆନିଥିସି, ପୁରା ସିଓର ସରି ଯାଏସି ମୋରଟା। ପୁରା ସବୁ ସରି ଯାଏସି। ସରି ଯାଏସି। ଫେର୍ ନୂଆ କରସି, ଯେବେ ଭିଡିଓ କରସି। ଭିଡିଓ ଛାଡ଼ଲା ମୁଇଁ ବାଛିକରି ଆନସି। ହେନ୍ତା କଲେକ୍ସନ୍ ଆଜିକା ଦେଖମା। ଦେଖମା। ଆର୍ ଶାଢ଼ୀ ମାନେ ସବୁ ଅନଲାଇନ୍ ବି ମଗେଇ ପାରବେ? ହଁ, ଅନଲାଇନ୍ ମଗେଇ ପାରବେ, ଦଉଛୁ ଅନଲାଇନ୍। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା, ଦେଖୁନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ତ ଯାଉ, ବିନା ଡେରିରେ ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ୍। କଲେକ୍ସନ୍ ଦେଖମା। ପହଲା କମ୍ ରୁ ଜହ ତକ୍ ଦେଖମା, ଯେନ୍ଟା କି ଲୋକ୍ ପୁରା ନେଇ ପାରବେ, ଏନ୍ତା ବାଗିର ଦେଖମା, ପୁରା ଛୋଟ ରୁ ବଡ଼ ତକ୍। ଯାକ ଦେଖମା। ତ ଆରମ୍ଭ କରମା। ଠିକ୍, ଚଲୋ। ଦେଖୁନ୍, ଇଟା ଗୋଟେ ଦେଖୁନ୍, ପେପର ଥାନ୍। ପେପର ବର୍ଡର ଥାନ୍। ଦିଶୁଛେ କେନ୍ତା ଦେଖୁନ୍, ଆର୍ ଦାମ୍ ବି ମୁଇଁ କହେମି। ଇଟା ତ ପୁରା ଦେଖଉଛେଁ। ଆଞ୍ଚଲ। ଇଟା ତାର ବଡି ଦେଖେଇ ଦେଲେ ନା, ଆଞ୍ଚଲ ବି ଦେଖେଇଛେଁ। ଆର୍ ଇଟା ତାର ବଡି। ବଡି ଦେଖୁନ୍। ମାତ୍ର 2500, 120 ନମ୍ବର ଅଛେ। 120 ନମ୍ବର ସୂତା ମାତ୍ର 2500। 2500 ଟଙ୍କାରେ। ଇଟା ଗୋଟେ ଦେଖୁନ୍, ଧଡ଼ି ବାଲା। ଧଡ଼ି ବାଲା, ପେପର ବର୍ଡର। ପେପର ବର୍ଡର ନାଇଁ, ଧଡ଼ି ବାଲା। ହଁ, ଇଟା ଆଞ୍ଚଲ। ଆଞ୍ଚଲ ଇଟା। ଆର୍ ଇଟା ତାର ବଡି ବି ଦେଖେଇଦେମି ପୁରା ଗୁଟା, ଇଟା ଆଞ୍ଚଲ ଦେଖାଲି, ଇଟା ତାର ବଡି। ମାତ୍ର 2600। 2600 ଟଙ୍କା ଦେଖୁନ୍। ପୁରା ଇଟା ଯେନ୍ତା ବୁନା ଅଛେ କି ନି, 2 ବରଷ ତ ରେଗୁଲାର ପିନ୍ଧଲେ ବି ଖରାପ ନାଇଁ, ଚଲବା। 2600। 2600। ଆଜ୍ଞା ତ ଆଜିକା ଶାଢ଼ୀ ବହୁତ ଅଛେ, ଜଲଦି ଜଲଦି। ଜଲଦି ଜଲଦି ସାରମି। ଏ ଦେଖୁନ୍, ଖାଲି କଲର ବସଙ୍ଗ ଅଛେ, 2600। ଫଟୋ ମାଗଲେ ବି ଆଜ୍ଞା। ଫଟୋ ମାଗଲେ ଦିଆ ହେବା। ଇଟା ଗୋଟେ ଦେଖୁନ୍, ହେଡ୍ ଡିଜାଇନ ରେ ହାଫ୍ ହାଫ୍ ଡିଜାଇନ। ଇଟା ବି ଅଛେ 2600। ମୁଇଁ ଖାଲି ଏତ୍କି ଦେଖେଇଦେଲି, ବାକି ଯଦି କାଣା କହେଲେ ବି ଦେଖାବି। ଡିଜାଇନଟା ଏନ୍ତା ଅଛେ, ହାଫ୍ ହାଫ୍ ଡିଜାଇନ ଅଛେ। ମାତ୍ର 2600। 2600 ଟଙ୍କା। ଇଟା ଗୋଟେ ଦେଖୁନ୍। ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଅଛେ, ଫେର୍ ମଠା କଲର ଧଡ଼ି। ଏ ଦେଖ, ଆଞ୍ଚଲ ଦେଖୁନ୍। ଧଡ଼ି ଯେନ୍ତା ମୁହଁ ବି ସେଟା, ମାତ୍ର 2600। 2600 ଟଙ୍କା। ସବୁ ଇଟା 2600 ର ମୋର ପୁରା ଲାଇନଟେ ଦେଖାମି। ଯେ ବହୁ ପୁରା ଗୁଟା ଭିଡିଓ ଫଟୋ ମାଗବା ବେଲେ ଦେଇ ପାରମା 2600। 2600 ଟଙ୍କା ଦେଖୁନ୍। ସବୁଟା ଦେଖାଲା ବେଲକେ ଇଟା ଦେଖୁନ୍, ଶାଗୁଆ ଧଡ଼ିରେ ଲାଲ ଇଟା ଅଛେ, 2600। 2600 ଟଙ୍କା। ସବୁ ଖୁଲି କରି ଦେଖାଲେ ବହୁତ ଲମ୍ବା ହେଇଯିବା ଭିଡିଓ ବୋଲିକି ନା ଦେଖାଏ, ଯେ ଜାଣା କହବା ବୋଲେ ବି ଆମେ ଦେଇ ପାରମୁ। ହଁ। 2600। 2600 ଟଙ୍କା। ପୁରା କମ୍ କ୍ୱାଲିଟି ଅଛେ, ପୁରା ଏନ୍ତା ହଲକା ନାଇନ କି ଏନ୍ତା ନାଇନ, ପୁରା ସଲିଡ୍ ଅଛେ। ଇଟା ଗୋଟେ ଦେଖୁନ୍, ଗୋଟେ 2700ର ତାପରେ ହେଲା, ଇଟା ଦେଖୁନ୍ ତାର ଆଞ୍ଚଲ। କ୍ୱାଲିଟି ବି ଅଧିକା ଅଛେ। ଅଧିକା ଅଛେ। ବଡ଼ ଶାଢ଼ୀ ଲେଖା ଆଞ୍ଚଲ। ବଡ଼ ଶାଢ଼ୀ ବି ତାର ଅଛେ, ଦିଶୁଛେ ବି ଏନ୍ତା। ଆଉ ବଡି ଦେଖୁନ୍। 2700। 2700 ଟଙ୍କା। ଇଟା ଗୋଟେ ଦେଖୁନ୍। ସେ 2700। 2700 ଟଙ୍କା ଦେଖୁନ୍, ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରିଦଉନ୍, ଆଉ ପୁରା ନମ୍ବରକେ ଫଟୋ ପଠଉନ୍। ଇଟା ବି ଦେଖୁନ୍, ପୁରା କେନ୍ତା ପାନ ପତର ଉପରେ ରୋଲିଂ ଡିଜାଇନ ଅଛେ। ଇଟା ସେ ବରଗ ଡିଜାଇନ। ବରଗ ଡିଜାଇନ। 2700। ମାତ୍ର 2700 ଟଙ୍କା। ଦେଖୁନ୍, କେନ୍ ହିସାବର ଶାଢ଼ୀ। ସବୁ କିସମର ଆଜ୍ ଦେଖାମି, ଆଉ ପୁରା ସବୁଟା ନା ଖୁଲି ପାରେ। ଆରମ୍ଭରୁ ଲାଷ୍ଟ ଯାଏ ଦେଖୁଥାନ୍ ଖାଲି। ଇଟା ଗୋଟେ ଦେଖୁନ୍, ତାର ଆଞ୍ଚଲ ଇଟା। ଆଉ ଇଟା ଦେଖୁନ୍, ପୁରା ବଡ଼ ବଡ଼ ସକ୍ତା, ବିଚିତ୍ରାପୁରର ସକ୍ତା ବି ତାହେଲେ ହେଇଛେ। 2700 ମାତ୍ର। 2700, ନୂଆଖାଇର ଖାସ୍ ଶାଢ଼ୀ। ଖାସ୍ ଶାଢ଼ୀ ପୁରା। ଇଟା ଗୋଟେ ଦେଖୁନ୍, ସବୁ ହେନ୍ତା ଅଛେ ଇଟା। 2700। 2700 ଟଙ୍କା। ଇଟା ତ ଆର୍ ବଢ଼ିଆ ଲାଗୁଛେ। ବାକି ଇଟା ବି 2700। ମେହେନ୍ଦି। ଆର୍ ପୁରା ସଲିଡ୍ ଲାଗୁଛେ, ପୁରା ସଫା ଦିଶୁଛେ ପୁରା। ସଫା ଦିଶୁଛେ, 2700। 2700 ଟଙ୍କା। ଇଟା ବି ଦେଖୁନ୍। 2700। ବଡ଼ ଧଡ଼ି ଅଛେ, ଆଠ ବଢ଼ିଆ ଫୁଲ, 2700। ବେବି ପିଙ୍କ, ବ୍ଲୁ ଧଡ଼ି। ବ୍ଲୁ ଧଡ଼ି। ଇଟା ବି ଦେଖୁନ୍। ସବୁ ଆଜକା ପୁରା ଦେଖୁନ୍, ତାର ପସନ୍ଦ କରବେ, ଏନ୍ତା ଶାଢ଼ୀ ଅଛେ, 2700। 2700ରେ କିନି ଇଟା ପୁରା ସେ କହେସନ୍ ନ, ପୁରା ଥୁଆ ଶାଢ଼ୀ କଲେ ଚଲବା। ସେ 4-5 ହଜାର ଟଙ୍କା ଶାଢ଼ୀ ଦିଶୁଛେ। ଦିଶୁଛେ। ଇଟା ବି ଦେଖୁନ୍, 2700, କପଡ଼ା ଜବରଦସ୍ତ ଅଛେ, ଡିଜାଇନ ବର୍ଡର ବାଲା ହେଇଛେ। ମାତ୍ର 2700। ଦେଖୁନ୍, ମାତ୍ର 2700 ଟଙ୍କା। ଇଟା ବି ଦେଖୁନ୍, ହେନ୍ତା ଅଛେ, ମାତ୍ର 2700। ମାତ୍ର 2700 ଟଙ୍କା। ସବୁ ଏକ ସେ ଏକ ଜିନିଷ ମାନେ ଅଛେ ପୁରା। ଏଟା ଗୁଟେ ଦେଖୁନ୍, 2900ର ହେଲା। I ଶାଢ଼ୀ ତ ପୁରା ନା କହନ, ପୁରା ଏକଦମ ଫାଇନ ଅଛେ, ଆର୍ ପାଲିଶ ଲାଗୁଛେ। କ୍ୱାଲିଟି। କ୍ୱାଲିଟି, ଏଟା ତାର ବଡି ଦେଖଲ, ଦେଖାଲି, କେନ୍ତା ଚିକସ ଲାଗୁଛେ। ଆଉ ଏଟା ତାର ମୁହଁ। ଆଞ୍ଚଲଟା। 2900। ମାତ୍ର 2900 ଟଙ୍କା। ମାତ୍ର 2900। ବହୁତ ହି କ୍ୱାଲିଟି ଅଛେ। ଏଟା ଗୁଟେ ବି ଦେଖୁନ୍, 2900। ଶାଢ଼ୀ ବାହୁନି ନା। ଯେନ୍ ଶାଢ଼ୀ ପୁରା ଖୁଲା ନାହିଁ, ଫଟୋ ମାଗଲେ। ଫଟୋ ମାଗଲେ ଦେଇଦେମା। ଅନଲାଇନ ଯେନ୍ ଅର୍ଡର କରବେ। ଏଟା ଗୋଟେ ଦେଖୁନ୍, ବଡ଼ ଧଡ଼ିର ପୁରା ସେ ପାଟ ଧଡ଼ି ଭିତରେ ସାଇନିଂ ବଡ଼ା ଧଡ଼ି। ଆଉ ବୁନା ବି ତାର ଗୁଟେ ଅଲଗା ହେଇଛେ। ଆଚ୍ଛା, ଅଛେ ଏଟା। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି। କେତେ ସଫା ଲାଗୁଛେ, କାମ ଟିକେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ସାଇନିଂ ବି ଆଉଛେ ଏଟା ଟିକେ ଟିକେ। ଏଟା 29, ନା, 3000 ଅଛେ, 3000। 3000 ଟଙ୍କା। 3000, 3000 ଟଙ୍କା। 3000। ଧଡ଼ି ବି ଦେଖୁନ୍, ପାଟ ଧଡ଼ି ବି ଚମକୁଛେ। ହଁ, ହଁ, ହେନ୍ତା ଅଛେ। ଇଟା ଗୋଟେ ଦେଖୁନ୍। ତା ତ ମୁଇଁ ଭାବୁଛେଁ ଗୋଟେ ଥୁଆ ଶାଢ଼ୀ ମିତାଲ ଅଛେ, ଏତ୍କି କମ୍ ନ କେନ୍ତା ଅଛେ ବୋଲି ଭାବୁଛେଁ। ମିଲୁଛେ ଯେ ବଡ଼େ। ମିଲୁଛେ ବଡ଼େ। ଆଚ୍ଛା। ମାତ୍ର 2900। 2900 ଟଙ୍କା ଦେଖୁନ୍। 3600, 3700 ଘିନଲେ ବି ତାହାକେ ଲସ୍ ନାଇଁ ପଡ଼େ ହେନ୍ତା। ନୂଆଖାଇକେ ନଉନ୍ ପିନ୍ଧୁନ୍ ଶସ୍ତା ଦାମରେ। ଇଟା ଗଲା ବିନା ବ୍ଲାଉଜ ର ଗୋଟେ ଚାପ। ହଁ। ତାରପରେ ଯାହା ଦେଖମା ସବୁଥି ବ୍ଲାଉଜ ପିସ୍। ସବୁଥି ଆସବା। ଯେନ୍ ଦିନ ଆସେ ସେଟା ଖାଲି କହିଦେବି। କହିଦିଆ ହବ। ଇଟା ଗୋଟେ ଦେଖୁନ୍, ଆମର ସବୁଦିନ ଜଣାଶୁନା। ଇତାର ବ୍ଲୁ କଲର ଆସି, ଇଥର ଶାଗୁଆ କଲର ଅଛେ। ସେ ଚେନ୍ ଡିଜାଇନ ହେଇଛେ। Chain design. ଏ ଦେଖୁନ୍ ଇଟା। ଆଞ୍ଚଲ। ଆଞ୍ଚଲ। ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛେ, ସବୁଥି ଏଥର ବ୍ଲାଉଜ ପିସ୍ ବାହାରବା। ଆଉ ବଡି ଦେଖୁନ୍। ଇଟା ତାର ବଡି। 3100। 3100, 3100। ଇଟା ଗୋଟେ ଦେଖୁନ୍। Terracotta design. Terracotta ଡିଜାଇନରେ ଅଲଗା ଅଲଗା କଲର ମାନେ ଏଥର ପୁରା ପାଟ ହିସାବ କିତାବ। ପାଟ ହିସାବ, ହଁ। ଇଟା ଗୋଟେ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। ମାତ୍ର 3200। ମାତ୍ର 3200 ଟଙ୍କା ଦେଖୁନ୍ ଆପଣମାନେ। ଏଇଟା ଗୋଟେ କଲର ଦେଖାଲି। 3200ର। ଇଟା ବି ହେନ୍ତା ଅଛେ, କଲର ଅପସନ ଅଲଗା ଅଛେ, ମୁହଁ ଧଡ଼ି ସବୁ ଅଲଗା ଅଛେ। 3200। 3200। ଯାହାକେ ଯେନ୍ କଲର ପସନ୍ଦ। ଯାହାକେ ଯେନ୍ କଲର ପସନ୍ଦ। ଇଟା ଗୋଟେ ଦେଖୁନ୍। ହେଇ ଡିଜାଇନ। 3200। 3200 ଟଙ୍କା ଦେଖୁନ୍। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ ମାରବେ, ହଁ। ଆମେ ସବୁଟା ଖୁଲିଦେଲେ ଆମର ଲେଟ୍ ହେବା। ଇଟା ଗୋଟେ ଦେଖୁନ୍। ଏଇଟା ଟିକେ ଆଉ ଟିକେ ଭଲ୍ ଦିଶୁଛେ। ଆଉ ଟିକେ ଭଲ୍ ଦିଶୁଛେ, ଏଇଟା ଘର ଘର ଡିଜାଇନ ଅଛେ, କେରାକୋଟା ଅଛେ। ଏଇଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ପିସ୍ ଅଛେ, କହିଛେ ଏଟା, କହବାର ନା ପଡ଼େ, ଯେନ୍ତା ନା ଥିବ କହେମି। ଆଉ ତାର ଏଇଟା ବଡି। ବଡିଟା ଦେଖୁନ୍। 3100 ମାତ୍ର। ମାତ୍ର? ମାତ୍ର 3100। କେଡ଼େ କାମ ଅଛେ ଦେଖୁନ୍, ପୁରା ଖେଚନୁ ଅଛେ, ଖେଚନୁ। ଅଧିକା ହେଇଯିବା ବୋଧେ, କମ୍। ନାଇଁ, ନାଇଁ, 3100। ଗ୍ରାହକ ନୁନ୍ ତ ଖୁଶ ହନ୍, ମତେ ଭଲ୍ ଲାଗ୍ସି। ଲାଭ ନା ନା ହୋ। ନା ହୋ, 3100। 3100 ଟଙ୍କା ଦେଖୁନ୍, ପୁରା ହୋଲସେଲ। ମାତ୍ର 3100ର ପୁରା ହୋଲସେଲ, ପୁରା ହୋଲସେଲ ତ ଆଉ କାଣା, ହୋଲସେଲ ବୋଲିକରି ଆଉଛନ୍ ଲୋକ୍, ନଉଛନ୍। ପୁଷଉଛେ ବି ତାହାକୁ। 3100। 3100 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଗୋଟେ ଦେଖୁନ୍। ପଦମପୁର ସାଇଡ୍ ନୁ ଆଇଥିଲେ କେନ୍ ଆଜ୍? ହଁ, ଯାଇଥିଲି ପଦମପୁର ନୁ। ଆଉ କାଲକା ସୁନ୍ଦରଗଡ଼ ନୁ। ସୁନ୍ଦରଗଡ଼ ଡେଲି ଆଉଛେ। ସୁନ୍ଦରଗଡ଼ ନୁ ତ କାଲି ତ 2.5 ଲାଖର ସାମାନ ନେଲା ହୋ। ହେନ୍ତା। ଦେଖୁନ୍, ଆପଣମାନେ ବି ଆସିକି ଦେଖୁନ୍, ବିହା ବରପତ ଯଦି ସବୁ ସେ ବିକବା ଲାଗି ନେଲା ବୋଲେ, ଦେଖ କେନ୍ତା ରେଟ୍ ଦଉଛନ୍। ଏଇଟା ଗୋଟେ ଦେଖୁନ୍ କେନ୍ତା ଆଞ୍ଚଲ ଦେଖୁନ୍। କେନ୍ତା ଲାଗୁଛେ। ଆଉ ଏଇଟା ତାର ବଡି। ବଡି ଦେଖୁନ୍, ସାଇନିଂ ଆଉଛେ ପୁରା। ମାତ୍ର 3500। କ୍ୱାଲିଟି ଅଛେ ଦେଖୁନ୍, 3500। ଇଟା ଯେ ନେବା କି ନି, କାଣା ସେଟା ହେନ୍ତା ଦିଶୁଥିବା, ତିଲମିଲଉଥିବା। ତିଲମିଲଉଥିବା, ଡେବି ଆଡ଼େ ଗୁଟେ କଲର, ବହିନି ଆଡ଼େ ଗୁଟେ କଲର। ଇଟା ଗୁଟେ ଦେଖୁନ୍, ସଫା ଶାଢ଼ୀ, ଥରେ ଆନଲୁ ଯେ ଭିଡିଓ ନା କନା ତିନଟା ସରିଗଲା, ଫେର୍ ତିନଟା ପାଇଛୁ। ଏଇଟା ଦେଖୁନ୍ କାର ଏଟା ଯାର ନଜର କେ ପଡ଼ିଗଲା, ହଁ, ସେ ଆଜ୍ଞା, ମୋରେ ଦଉନ୍ ନା ଭାବୁନ୍ ବଲବା, ଯେତେ ରେଟ୍। ହଁ, ହେନ୍ତା ବୋଲୁଛନ୍, ନେଇ ଯାଉଛନ୍। ଏ ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛେ। ଆଉ ତାର କଲର ଦେଖୁନ୍। ଏଟା ତ 45 5 ହେଇଥିବା ଯେନ୍ତା ଲାଗୁଛେ। ନାଇଁ, ନାଇଁ, ହେତେ ଆମେ ନେମୁ ବୋଲେ ଆଉ ମାତ୍ର 3700। ଜଲଦି ନଉ ନା, ଜଲଦି। ଖୁସ୍ ହଉନ୍। ଖୁସ୍ ହଉନ୍, ଦେଖୁନ୍, ନୂଆଖାଇ ବେଶୀ ଦିନ ଏ ଦେଖ, ଏ ଗୋଟେ କଲର ଦେଖାଲି। ଇଟା ଗୋଟେ କଲର ଦେଖ। ଶାଢ଼ୀ କିନି ପୁରା ଯେ ଧରିଦେଲେ ଜାନବା ହୋ, ଯେ ଜାନିଥିବା ତାର ବାବଦରେ। ଏଟା ସ୍କୁଲ ଶାଢ଼ୀ କଲେ ବି ଚଲବା। ସ୍କୁଲ ଶାଢ଼ୀ କଲେ ବି ଚଲବା, ଯେନ୍ତା କଲେ ବି ଚଲବା। ଆଉ କହିଲି ପରେ ତିନିଟା ଆନଲେ ଯେ ଭିଡିଓ ନା କରଲି ଆର୍ ଦେଇଦେଲି। ଆଜ୍ଞା, ଏଟାର ସୂତା ବହୁତ ଫାଇନ୍ ଦିଶୁଛେ। ଇଟା କଲର ସମଝା, 3700। 3700। ଦେଖ ଗୋଟେ ଦେଖାଲି। ଏଇ ଗୋଟେ ଦେଖୁନ୍। କେନ୍ତା ତାର ଧଡ଼ି ଦେଖଲେ ନାଇଁ, ତାର କପଡ଼ା ବି ଦେଖଲେ ବହୁତ ସଫା ଦିଶୁଛେ, ସ୍ମୁଥ। ସ୍ମୁଥ ପୁରା ଏକଦମ ବଢ଼ିଆ ଅଛେ। 120 ବି ଜିତି। 120। ଦେଖୁନ୍ ଇଟା ପୁରା କପଡ଼ା ଦେଖୁନ୍ କେନ୍ତା ଲାଗୁଛେ ଯେ। କାଁ ନାଇଁ ଯିବ ଯେତ୍କି ଇଟା ଲାଗୁଛେ। ମାତ୍ର 3700। କ୍ୱାଲିଟି ଅଛେ। ପୁରା ନୂଆ ଟାଇପ୍ ଭେରାଇଟି ଏନ୍ତା ମୁଇଁ ନୂଆ ଦେଖେଇଥିଲି କାହିଁ। ତାରପରେ ଦେଖୁନ୍ ଇଟା ଗୁଟେ। ଏଟା ପେପର ଥାନେ। ପେପର ଶାଢ଼ୀ ବଲସନ୍ ଇଟା ତଲେ। ପେପର ବର୍ଡର ଥାନ, ଧଡ଼ି ନାଇଁ ମିଲେ। ଧଡ଼ି ନାଇଁ ଥାଏ, କମ୍ ଧଡ଼ି ହେଇଛେ। ଏଇଟା ତାର ଆଞ୍ଚଲ ଦେଖୁନ୍, ବଡ଼ଟେ ଆଞ୍ଚଲ ପଡ଼ିଛେ। ଆଉ ଏଇଟା ତାର ବଡି। ବଡିଟା ଦେଖୁନ୍। ମାତ୍ର 3900। ବହୁତ ବଢ଼ିଆ ଅଛି, ଦେଖୁନ୍, 3900। କେତ୍ରି ଅଛି ଲମ୍ବା ଚଉଡ଼ା ତ ମୁଇଁ ଦେଖୁଛେ ପୁରା କୋଉ ନା କହନ୍ ପୁରା ଯେତ୍କି ବଢ଼ିଆ ଅଛି, 3900। କେନ୍ତା କମ୍ ଦାମରେ ଏନ୍ତା ଦେଲା ବୋଲି ଭାବୁଛନ୍। ଏଇଟା ଗୋଟେ ଦେଖୁନ୍। ଏଇଟା ତ ଆଜ୍ଞାକର ସେ ଷ୍ଟାମ୍ପ ମରା ଡିଜାଇନ। ଷ୍ଟାମ୍ପ ମରା ଡିଜାଇନ ହେ। ଆଉ ସବୁଦିନ ସରି ଯାଏସି। ମିଲେ ନାଇଁ ସବୁବେଲେ। ମିଲେ ନାଇଁ, ମିଲେ ନାଇଁ। ମନ ବହୁତ ଦିନ ହେଲା ନାଇଁ ମିଲୁଥିଲା, ଫିର୍ ଏଇଟା ଆନିଛେ। ଏଇଟା ଏନ୍ତା ଦେଖାମାର। ଇଟା ବି 3700 ରେ ନେଇ ଯାଉନ୍। ନା ତ ଏଟା 4500 କେ ନେଲେ ବି 4500 ନେଲେ ବି ଲସ୍ ନାଇଁ ତାହାକେ। ଦେଖୁନ୍ ତାର ଆଞ୍ଚଲ। ଏଇଟା ତାର ବଡି। ଏଟା ପରା ପାଟକେ ସବ୍ ପଚରାବେ କେନ ଆନିଛ ବୋଲି ଶାଢ଼ୀଟା। ହଁ, ପଚରୁଥିସନ୍। ହେନ୍ତା ଶାଢ଼ୀ ଏଟା ଦେଖୁନ୍। 3700। ମାତ୍ର 3700 ଟଙ୍କା। ଦେଖୁନ୍, ନୂଆଖାଇ ସ୍ପେଶାଲ ଆପଣମାନେ ଏଟା। ତାରପରେ ଧଡ଼ି ବାଲା। ୟାଙ୍କର ଦୁକାନ ନେଇ ପାରବେ। ଧଡ଼ି ବାଲା। ଧଡ଼ି ବାଲା। ଆୟା ଧଡ଼ି ବାଲା ନଲକୁଆ ହାଚକୁଛେ, ପୁରା ତୁଲସୀ ଚଉରା ଅଛେ, କାଣା କାଣା ଅଛେ, ସବୁ ଅଛେ। ଗାଁର ଡିଜାଇନ। ଗାଁର ଡିଜାଇନ, ଗୁଟେ ଗାଁର ଡିଜାଇନ। ଏଟା ତାର ଆଞ୍ଚଲ। ମୁହଁ ବି ବଟ ଅଛେ, ବ୍ଲାଉଜ ପିସ୍ ତ ଅଛେ, ଏନେ ସବୁ ନ କହିଛେ। ଆର ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 4400 ଖାଲି। ମାତ୍ର? ମାତ୍ର 4400। ବ୍ଲାଉଜ ପିସ୍ ଥାଇକିରି, ଧଡ଼ି ଥାଇକିରି, ଗାଁର ଡିଜାଇନ ଥାଇକିରି। ଗାଁର ଡିଜାଇନ ଦେଖୁନ୍, 4400। ଏଇଟା ଗୁଟେ ଦେଖୁନ୍। ପୁରା ନୂଆ। ପୁରା ନୂଆ ଏ। ଏଇଟା ନୂଆ ନୂଆଟା ଆଇଛେ ତ ଏଥର ସବୁ ନୂଆଟା କରୁଛେ। ନୂଆଖାଇ ଲାଗି। ନୂଆଖାଇ ଲାଗି। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆଚ୍ଛା, ମାନେ ଫେର୍ ପଛେ ଖୁଜବେ ବେଲେ ବି ଆଉ ନାଇଁ ମିଲେ। ଏଇଟା ତାର ବଡି। ବଡିଟା ଦେଖୁନ୍। 4000 ମାତ୍ର। ମାତ୍ର 4000 ଟଙ୍କା। ଜଲଦି ନଉନ୍। ଏଟାର ଆଞ୍ଚଲଟା ବଡ଼ ଅଛେ, ଅଧା ଦେଖେଇ ଯେ ଆଖା ଦେଖେଇ ଦଉଛେ। ବଡ଼ ଆଞ୍ଚଲ ଅଛେ। 4000। 4000। ଇଟା ସବୁଦିନ କରସୁଁ, ଇଥର ତ ଆର୍ ଟିକେ ଭେଗା ଦେଖେଇ ଦଉ। ଦେଖିଥିବେ ହେଲେ। ଯେବେ ହେଲେ ସରି ଯାସି, ଏଇଟା ତାର ଆଞ୍ଚଲ। ଲୋକ୍ ଜୁଗିଥିସନ୍। ଜୁଗିଥିସନ୍, ଏଇଟା ତାର ବଡି। ବଡି ଦେଖୁନ୍। ମାତ୍ର 5000। ମାତ୍ର 5000 ଟଙ୍କା। ୟାନି ଲୋକଙ୍କର ହାତେ ପଇସା ବି ଅଛେ, ୟାନି ହଁ, ହଁ। ଯେନ୍ଟା ଯାହାକେ ପସନ୍ଦ ଲାଗୁଛେ, ବେସ୍। ଏଇଟା ଗୋଟେ ଜଲଦି ଜଲଦି ବାଛୁନ୍। ସବୁ ଅଲଗା ଅଲଗାଟା ଏଟା, କେନ୍ସିଟା ଜୁନ୍ହାଟା ନୁହେଁ, ସେ ସବୁ ନୂଆ ନୂଆ କଲେକ୍ସନ ହେ। ଏଇଟା ତାର ବଡି, ବଡି। ବଡି। 4500 ମାତ୍ର। ମାତ୍ର। କେତେ ଡିଜାଇନ ଅଛି, ପାଟ ଧଡ଼ି ଅଛି, 4500 ଖାଲି। 4500 ଟଙ୍କା। ଦେଖୁନ୍, ୟାନି ନୂଆଖାଇ ଲାଗି ସବୁ ଏନ୍ତାଟା ମାନେ ଖୋଜୁଛନ୍। ଖୋଜୁଛନ୍, ଖୋଜୁଛନ୍। ଏଇଟା ଦେଖୁନ୍, ଏକ ନମ୍ବରଟା, ଯେନ୍ଟା କି କହେସନ୍, ଏକ ଧୋ ବସପିନି। ଧୋ ବସପିନି। ଆର୍ ତାର ଧଡ଼ି ଦେଖୁନ୍, ପୁରା ଲାଲ ଧଡ଼ି। ଲାଲ ଧଡ଼ି। ଏଇଟା ତାର ଆଞ୍ଚଲ ବି ଦେଖେଇଦେମି, ରହ ଟିକେ ଅଲଗାଟା ଧରି ପକାଲି। କିଛି ନାଇଁ, ଆପଣମାନେ ଏଟା ନେଇ ପାରବେ ଅନଲାଇନ। ଏଇଟା ତାର ଆଞ୍ଚଲ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଞ୍ଚଲ। ଏଇଟା ତାର ବଡି। ବଡି ଦେଖୁନ୍। 5800। 5800। ଏଇଟା ଗୋଟେ କଲର ଧଡ଼ି ଦେଖାଲି। ଡିଜାଇନଟା ଏଟା ଖାଲି ଆର୍ ନା ଖୋଲନ, ଧଡ଼ି ଅଲଗା। 5800। ଧଡ଼ିର କଲର ଅଲଗା ଖାଲି। ଧଡ଼ି କଲର ଅଲଗା। 5800। ଆଉ ଅସ୍ପିନିର ଗୋଟେ ଅଲଗା ପହଚାନ। ଅଲଗା ଅଛେ। ଆର୍ ଦିଶୁଛେ କେନ୍ତା ଯେ ଦେଖାଲେ ନାଇଁ ଜାନବେ କେଁ? ମୁଇଁ କହିଦେଲେ କାଁ ହେଇଯିବା? ସେମାନେ ବି ଜାନି ପାରବେ। ଆର୍ ଖାସିୟତ ଉତ୍କଳ ଲକ୍ଷ୍ମୀ। ଏଇଟା ଗୋଟେ ଦେଖୁନ୍। ଶାଢ଼ୀ ଏଟା ଉତ୍କଳ ଲକ୍ଷ୍ମୀ। ଏଟା ଦେଖୁଛେ କେନ୍ତା ଦେଶ। 40-50 ବର୍ଷର ପୁରୁଣା ଡିଜାଇନ। ଡିଜାଇନ। ଏଟା ସବୁବେଲେ ମାଗୁଥିସନ୍। ଏଟା ଏନ୍ତା ଶାଢ଼ୀ ଯେ ଉତ୍କଳ ଲକ୍ଷ୍ମୀ, ବିଚିତ୍ରା ପୁରୀ, ଅସ୍ପିନି, ଏଟା ଗୋଟେ ଏନ୍ତା ଡିଜାଇନ ମାନେ ଯେ ସବୁବେଲେ ତାର ଚାହିଦା ବେଶୀ। ଚାହିଦା। ଏ ଦେଖୁନ୍ ତାର ଆଞ୍ଚଲ। ସିଜନ ଅପସନ କିଛି ନା। ଆଞ୍ଚଲ ବି ତାର ମ୍ୟାଚିଂ ହେ। ଆର୍ ଏଟା ତାର ବଡି। ଏଟା ଫେର ବ୍ଲାଉଜ ପିସ୍ ଅଛେ। ଏନ୍ତା ଉତ୍କଳ ଲକ୍ଷ୍ମୀ ନେଲେ ନା ଥାଏ। 6500। ବ୍ଲାଉଜ ପିସ୍ ଥାଇକି ଦେଖୁନ୍ ଉତ୍କଳ ଲକ୍ଷ୍ମୀ 6500 ଟଙ୍କା ପୁରା ହୋଲସେଲ। ଏଟା ଗୋଟେ ଦେଖ, ଆମର ନିକେ ନୂଆ ଆଇଛେ ଗୋଲାପ ଫୁଲ, ତାର ସପ୍ତାର କେନ୍ତା ବୁନକର କେ ତାରିଫ କରା ପୁରା ଡବଲ ବର୍ଡର ଯେତକି ଛୋଟ ଛୋଟ ପ୍ରିଣ୍ଟ ରେ କାମ କରିଛେ କି ନି, ମୁସ୍କିଲ ହେ। ଏଟା ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ଜାଗା ନା ଛାଡ଼ି। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍, ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ 6500 ମାତ୍ର। ମାତ୍ର 6500 ଟଙ୍କା। ଦେଖୁନ୍ ଆପଣମାନେ କେତେ ବଢ଼ିଆ ସୁନ୍ଦର ଶାଢ଼ୀ, ଡବଲ ବର୍ଡର। ଇଟା ଆସଲା ଚଉଡ଼ା ବର୍ଡର, ସବୁଟା କେ ନା ଖୋଲମି। ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି, ସିଙ୍ଗଲ ନା, ଫୁଲ ଧଡ଼ି। ଡବଲ ଧଡ଼ି। ଫୁଲ ଧଡ଼ି। ଫୁଲ ଧଡ଼ି। ଗୁଟେ ଦେଖେଇଦେମି, ଆର୍ ଯେନ୍ଟା ଡବଲ ଥିବା ମୁଇଁ ନା ଖୋଲେ। ତାର ଆଞ୍ଚଲ ତ ଆଜ୍ଞା ହେଇଯାଏ ଆଜ୍ଞା, 8500 ଶାଢ଼ୀରେ ବି ନା ପାରେ। ନା ପାରେ, ନା ପାରେ, ଏନ୍ତା ଅଛି, ଏନ୍ତା ବୁନକର ଏଇଟା। ଆଉ ଏଇଟା ବୁନକର ତାରିଫ ହେ। ହଁ, ଏଟା ତାର ବଡି। 5400। ମାତ୍ର? ମାତ୍ର 5400। କ୍ୱାଲିଟି ଅଛି ଆଜ୍ଞା, ଏଟା ଜହ ଫୁଲ ଧଡ଼ି ବୋଲି କମ ଅଛି, ନାହେଲେ ତ ମାଛ ଧଡ଼ି ଜହ କହେମି। ଏଇଟା ବି ତାର ବାଗିରଟା 5400। 8182 ଏଇଟା। ହଁ, ଏଇଟା ଗୁଟେ ଦେଖୁନ୍। ଇଟା ବି 5400। ଇଟା ଆଜ୍ଞା ଜହ ହେଇଥିବା ଭାବ। ନାଇଁ, ନାଇଁ, 5400। ମୋର୍ ଦୁକାନ ନ ମୋର୍ ଜହ ରେଟ୍ ନାଇଁ କରେ ମୁଇଁ। ଲାଭ ନାଇଁ ନା। ମୋର୍ ଲାଭ ନାଇଁ ହୋ, ବାକି ଗ୍ରାହକ ଗ୍ରାହକ ଖୁସ୍ ହୋନ୍। ଇଟା ଗୁଟେ ନୂଆ ଆଇଛେ। କେତେ ତ ଆଜ୍ଞା, କେତେ ବରଷ ହେଲାନ ବେପାର କରବାର? 33 ବରଷ, 33 ବରଷ, କେହେ କମ୍ପ୍ଲେନ ନୁହେଁ କରନ୍। ଆବ୍ ଯେ ଘିନୁଛେ ବାର ବାର ଘିନୁଛେ। ଆଉଛନ୍ ହୋ, ଡବଲ ତ୍ରିବଲ ବେପାରୀ ମାନଙ୍କର ଆଉଛନ୍। ଯେ ଥରେ ଘିନଲା, ସେ କିଶୋର ମେହେର ଆଜ୍ଞାଙ୍କର ଦୁକାନ ଯାଉଛେ। ଇଟା ବି ଦେଖୁନ୍, ଫୁଲ ଧଡ଼ିଆ, ଲେକିନ୍ କେନ୍ତା ଡିଜାଇନ ଅଛେ ବଡିର। ଆନିମଲ ଶାଢ଼ୀ। ହେଲା। ସେ ଜୀବଜନ୍ତୁ ବାଲା। ଜୀବଜନ୍ତୁ ବାଲା। ଇଟା 8000, 9000 ହେଇଥିବା ଆଜ୍ଞା, ଯେ ନାଇଁ, ନାଇଁ, ଏତ୍କି ହେଲେ ଆମର ଦୁକାନ କେ ନା ଆସନ୍। ଇଟା ଦେଖୁନ୍ ତାର ଆଞ୍ଚଲ। ଆର୍ ଇଟା ତାର ବଡି। 7 ନୁ ତ କମ୍ ନାଇଁ। 5800। ମାତ୍ର 5800। ଦେଖୁନ୍। ଦେଖି କରି ଖୁଶ ହେଇଯିବେ କଷ୍ଟମର ପୁରା, ଯାଉନ୍ ନା ତାର ନିକେ ଆର୍ ଦୁସରା ନିକେ ନା କହୁନ୍। 6000 ବି ନାଇଁ ଡାଲା, ହଁ, ମାତ୍ର 5800। ଇଟା ଗୋଟେ ଦେଖୁନ୍। କ୍ୱାଲିଟି। ଇଟା ଗୋଟେ ଦେଖୁନ୍। ଇଟା ଆସିଗଲା ଦେଖୁନ୍, ଡବଲ ଧଡ଼ିର ରାଜା। ରାଜା। ମାଛ ଧଡ଼ି। କପଡ଼ା ଲେକିନ୍ ହେଇଛେ ହୋ, ପୁରା କେତେ ସ୍ମୁଥ ଲାଗୁଛେ, ଫାଇନ। ମାତ୍ର 6000। ମାତ୍ର 6000। ମାତ୍ର 6000। ଆଉ ୟାଙ୍କର କହତି କି 120 ସୂତାନୁ ବି ଜିତି ଯିବା। ଜିତି ଯିବା। ଏନ୍ତା ସୂତା। ଇଟା ଆର୍ ମୁଇଁ ସବୁଟା ଦେଖଉଛେ ଯେ ପୁରା ମାଗଲେ ଆମେ ଦେଇ ଫଟୋଟା ଦେଇଦେବା। 6000। ଡବଲ ବର୍ଡର ଦେଖୁନ୍, 6000। 6000। ଇଟା ସବୁ ଅଲଗା ଅଲଗାଟା ମାନେ, ମୁଇଁ ଯେନ୍ ଆଘ ଯେନ୍ କରିଥିମି ଭିଡିଓ, କେ କାହାର ନାଇଁ ମିଶନ। 6000। ସବୁ ନୂଆ କଲେକ୍ସନ। ସବୁ ନୂଆ କଲେକ୍ସନ ଦେଖୁନ୍। ଆଘର ଭିଡିଓ ନାଇଁ ଖାଲି ଆଜ୍ଞାଙ୍କର ଭିଡିଓ ଛାଡ଼ବାର ବେଲେ ଆସି ସବୁ ସରି ଯାସି, ମନ ସବୁ ସରି ନା କହିଲେ ବି ସବୁ ନୂଆ ଦେଖ, 6000। 6000 ଟଙ୍କା। କେତେ କିସମର ଡିଜାଇନ ଦେଖ ଧଡ଼ିର, 6000। ମାତ୍ର 6000 ଟଙ୍କା ଦେଖୁନ୍, ଡବଲ ବର୍ଡର। ସବୁ କଲରର ଦେଖାମି, ପୁରା କେତେ ଧଡ଼ିର ଡିଜାଇନ ଦେଖାମି। ଯାହା କେତେ କଲର ପସନ୍ଦ ଲାଗୁଛେ, ଟିକ୍ ମାରି ପଠାବେ, ଆପଣଙ୍କୁ ପୁରା ଫଟୋ ମିଲିଯିବା, ଆପଣଙ୍କୁ ଅର୍ଡର କରିବା ସୁବିଧା ହେବା। ହରିଣ, ଫୁଲ, କାଣା ସେ ମାଛ, ଇଟା ଗୋଟେ ଚଢ଼େଇ, ସବୁ କଲର, 6000। 6000। ଗୁଟେ ଶାଢ଼ୀ ଖୁଲିକିରି ଆଞ୍ଚଲ ଟିକେ ଦେଖମା ଆଜ୍ଞା। ଏ ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଚଢ଼େଇ, ହଁ, ଗୋଟେ ଦେଖମା ପରେ 6000। 6000 ଟଙ୍କା, ସବୁ ନୂଆ ନୂଆ ଡିଜାଇନ। ଏଇଟା ଗୋଟେ ଦେଖୁନ୍ କଲର ଅପସନ ଦେଖୁନ୍, କେନ୍ତା ଲାଗୁଛେ, ଆର୍ ତାର ଧଡ଼ିର କାମ କେତେ, ତାର ଧଡ଼ି କ୍ୱାଲିଟି ଏଟା ପିନ୍ଧିକିରି ଯେନ୍କେ ବାହାରଲେ ତ ପହଲା ଚୌକି ଛାଡ଼ିଦେବେ, ବସନ୍। ହଁ, ହଁ, ଏନ୍ତା ଶାଢ଼ୀ ଏଟା। ପୁରା କ୍ୱାଲିଟି ଶାଢ଼ୀରେ ପିନ୍ଧିଲେ ବୋଲବେ। ଦେଖୁନ୍, ଆଞ୍ଚଲ ଦେଖୁନ୍। ଖାସିୟତ, ଖାସିୟତ। ପୁରା ଦେଖୁନ୍ ତାର ଆଞ୍ଚଲ ଦେଖୁନ୍। ପୁରା ସେ ରଗ ରଗ କରୁଛେ ପୁରା। ବେଶ, ବେଶ, ବେଶ। ମାତ୍ର ଫେର୍ 6000। ଏଟା ତ ଏତ୍କେ ଭଲ୍ ହେଲେ ବି ନଉନ୍ 6000। 6000 କେ ନଉନ୍ ପୁରା। ହଁ, ଶାଢ଼ୀ ଭଲ୍ ହେଲେ ବି 6000। 6000 କେ ନଉନ୍ ପୁରା ଦେଖୁନ୍। ଏ ଦେଖୁନ୍, ସବୁ କିସମର ଧଡ଼ି, ମୁନ ପୁରା ଅଲଗା ଅଲଗା। ଦେଖୁନ୍ 6000 ଧଡ଼ି ଦେଖୁନ୍, ଅଲଗା ଅଲଗା। ଯେନ୍ଟା ଯାହାକେ ପସନ୍ଦ। ଯେନ୍ଟା ଯାହାକେ ପସନ୍ଦ। ସବୁ କିସମର ପୁରା। ବାକି ଡବଲ ବର୍ଡରର ଚାହିଦା ବହୁତ। ଚାହିଦା ବହୁତ ଅଛେ। ଏ ସବୁଟା ଖୁଲି କରି ଦେଖାଲେ ଭିଡିଓ ବଡ଼ ହେଇଯିବା। ବହୁତ ହେଇଯିବା। ଦେଖ, 6000। ଯେ ଡବଲ ତ୍ରିବଲ ଚଉବଲ ମାଗଲେ ବି ଅଛେ, ଆର୍ ଇନ ମାନକେ ବି ଅଛେ। ବାକି ମୁଇଁ ସବୁଟା ଗୁଟେ ଗୁଟେ ପିସ୍ କଲରର ଦେଖଉଛେ। ଯେନ୍ଟା ନୂଆ ଆଇଛେ ଖାଲି ଦେଖାଅ। ଦେଖଉଛେ, 6000। 6000 ଟଙ୍କା। ସବୁ କିସମର ଦେଖଉଛେ, 6000। ଏଇ କଲର ଆଜ୍ଞା ବହୁତ ବଢ଼ିଆ ଲାଗୁଛେ। ଏ ଦେଖ, ଏଇଟା ବି ଡାଇନୋସରର ଆର୍ କେନ୍ତା ଡିଜାଇନ ମାନେ ବି ଦେଖ। ଏ ଦେଖ, ପୁରା କଙ୍ଗାରୁ, କାଙ୍କଣା ସେ ଡାଇନୋସର। କଙ୍ଗାରୁ, ଡାଇନୋସର, ତାହେଲେ 6500 ଏଇଟା। 6500। ଏଇଟା ଟିକେ ଦେଖେଇ ଦଉଁ, ଗୁଟେ ଆର୍ ଅଛେ ବି ଯୁଡ଼େ। ଆର୍ ଗୁଟେ କଲର ବି ଅଛେ, ଦେଖେଇ ଦେମା, ଏଇଟା ନୂଆ ଆଇଛେ ଏଇଥର। ଏ ଦେଖୁନ୍ ତାର ଆଞ୍ଚଲ। ଏଇଟା ବି କ୍ୱାଲିଟି ଲାଗୁଛେ ଆଞ୍ଚଲ। ଆର୍ ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍। 6500। 6000। 6500 ମନ୍ଦ ସେ କେନ୍ତା ରଙ୍ଗ ଭରିଛେ, କଲର କରିଛେ ଅଲଗା ଅଲଗା, ତାହାକେ ମଜୁରୀ ତ ଅତକା ଲାଗବା, 6500। ଏଇଟା ସେ ବୁନକର ଉପରେ ସବୁ। ବୁନକର ଉପରେ। ଏଇଟା ବି 6500ର। କଲର। ଏଇଟା ଗୋଟେ ଦେଖୁନ୍, ଗୋଟେ ସାଇନିଂ ବାଲା କଲର। ହେଇ ଡିଜାଇନ କଲର। ପର୍ପଲ କଲର ଅଛେ, ଧୋବ ଅଛେ। ଏଇଟା ଗୋଟେ ନର୍ତ୍ତକୀର 6500 ଏଟା। ଏଇଟା ବି ଦେଖୁନ୍ 6500ର, ହେନ୍ତା ଡିଜାଇନ ଅଛେ ତ। ଛାପା ସେନେ ଅଲଗା ଅଛେ, ନର୍ତ୍ତକୀ ମାନେ ଅଛେ। ଏଇଟା ବି 6500। 6500। ବୁନକର ଗୁଟେ ଜଣା ପଡି ଯାଉଛେ। ବୁନକର ଗୁଟେ ହେ। ଆଞ୍ଚଲ ବି ଗୁଟେ ହେ। ଦେଖୁନ୍। 6500। କ୍ୱାଲିଟି। ଡବଲ ବର୍ଡର ବି ଦେଖୁନ୍, କେନ୍ କ୍ୱାଲିଟି ମିଲୁଛେ ଦେଖୁନ୍। ଏଇଟା ଗୋଟେ ବି 6500। ହେ ସଙ୍ଗଟା ପୁରା ନା ଖୋଲେ ଏଇଟା। ଯେ ଯଦି ଘିନବା ଖୁଶ ହେଇଯିବା ପୁରା ଏନ୍ତା। ପୁରା ଦେଖିଲେ ଏତ୍କି ଶାଢ଼ୀ। ଯେ ଥରେ ଘିନିକି ନେଗଲା ବି ବାର ବାର ଆଉଛେ। ଆଉଛେ, ଆଉଛେ ଆଜ୍ଞା। ପୁରା 2 ବରଷ, 3 ବରଷ ନୁ ଜଣେ ଆଉଛେ, ଫେର୍ ନେଉଛେ, ଆଉଛେ ବେପାରୀ। ଆଜ୍ଞା, ଯେନ୍ ଶାଢ଼ୀଟା ଦେଇଦେଲେ ଭଲ୍ ବାହାରଲା, ଫେର୍ ଆଉଛୁ। ହଁ, ହଁ, ହଁ। ସେ ନିଜେ ଆମର ପାଖ ସାମ୍ନା ନ କହୁଛନ୍, ତମର ଶାଢ଼ୀ ଭଲ୍ ପଡେ ଯେ ଆମେ ଡବଲ ଅଛୁ ବୋଲିକରି। ଇ ଲୁପୁର ସେ ଆଇଲେ ପରେ ମାଷ୍ଟର ମାନେ ଫେର୍ ଦୁରିଆ ବେଙ୍ଗଲୋର କେନ କାମ କରୁଛେ, ଆଞ୍ଚଲ। ଏଇଟା ତାର ବଡି। ତାରିଫ କରୁଥିବେ ଇଏ। ତାରିଫ କରୁଥିବେ। ଏଇଟା ସାଇନିଂ ଦେଖୁନ୍, କେତେ ଆଉଛି ଡବଲ। 6500। ମାତ୍ର? ମାତ୍ର 6500। ସଲିଡ ଅଛେ, ମୁଇଁ ତ ସାଥ ଦେଖବା। ନାଇଁ, ନାଇଁ, 6500। କାମ ଦେଖ ନ, ଇଟା ବି ଗୁଟେ ଦେଖ, କେନ୍ତା ଲାଗୁଛେ ଶାଢ଼ୀ। ଦେଖିଦେଲେ କି ନା ସିଓର ଧରି ପକାବେ, ଆର୍ ନା ଥୁନ ବୋଲବେ। ଥୁଇଦେଲେ କେନେ ଯିବା ବୋଲବେ, ହେନ୍ତା କହବେ। ହେନ୍ତା ପହଲା ଦେଖିଲେ କି ଟପ୍ କ୍ଲାସ୍। ଟପ୍ କ୍ଲାସ୍ ଧରୁଛନ୍, ହଁ, ଏ ଦେଖୁନ୍। ଛଅ ଧଡ଼ି। ଛଅ ଧଡ଼ି। ଏଟା ତାର ଆଞ୍ଚଲ। ଆଞ୍ଚଲ। ନାଇଁ, ଭଲ୍ ଲାଗୁଛେ, ଦେଖିଲେ ବି ଆମକୁ ପୁରା ଅଲଗା ଲାଗୁଛେ, ଶାଢ଼ୀର ଗୁଟେ ଲେଭେଲ ବଦଲି ଯାଉଛେ। ବଦଲି ଯାଉଛେ। ଏଟା ତାର ବଡି। ବଡିରେ ଦେଖୁନ୍। 6500। ମାତ୍ର 6500 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଏଟା ବି ଗୁଟେ ଦେଖୁନ୍। ଏଟା ତ ହେଇଯାଏ ଆଜ୍ଞା ପୁରା। ଶାଢ଼ୀ ଧଡ଼ି ଦେଖି କରି ଲୋକ୍ ଇଟା ମୁଇଁ ନେମି ନ ବଲବା। ଆଞ୍ଚଲ ଧଡ଼ି ଯେନ୍ତା ପସନ୍ଦ ନାଇଁ କରସନ୍। ହଁ, ହେନ୍ତା। ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ। ଆଞ୍ଚଲ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। 6700। ମାତ୍ର 6700। ଏଟା କିଛି ନା ହେଲେ 8 ହେବାର କଥା। ହେବାର କଥା। କାମ ମାନେ ହେଇଛି। ବାକି ଦୁକାନ କେ ଦେଖବାର ପଡୁଛେ, ସେ ବତରେ କରମା ନାଇଁ। ଲୋକ୍ ଖୁଶ ହଉନ୍। ଖୁଶ ହଉନ୍। ଆଉ ନା ଏଟା ଆଜ୍ଞା ଆର୍ ଅଧିକା କାମ। ଆର୍ ଅଧିକା, ଏଟା ଆର୍ କମ୍ ଅଛେ ରହ। 7 ଦେଖବା ଏଟା। ନାଇଁ, ନାଇଁ, ନାଇଁ। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ। ଏଟା ତାର ବଡି। ଦେଖୁନ୍, ଚକ୍ର ଡିଜାଇନ ରେ କେନ୍ତା କାମ କାମ ହେଇଛେ ଦେଖୁନ୍ ନା, କେତେ ଇଏ କାମ ରେ ତାର ମାନେ ବନିଛେ ଶାଢ଼ୀଟା, ପୁରା ଘେଞ୍ଚ ପୁରା ସବୁଆଡ଼େ। 6700। ଏଟା ବି? 6700। ନଉନ୍ ଗ୍ରାହକ। ଏଟା ବି ଦେଖୁନ୍। ଏଟାର କଲର ଆଜ୍ଞା ପସନ୍ଦ। ଏଟା ଅଲଗା କଲର। ଇଟା ବି ପୁରା ଏନ୍ତା ଅଛେ। 6700। ଭିଡିଓ ଲମ୍ବା ହେଇଯିବା, ଲୋକ୍ ନା ଦେଖିବେ, ଥୁଇଦେବେ ମୋବାଇଲ। 6700। 6700 ଟଙ୍କା। ଇଟା ଗୋଟେ ଦେଖ, ନୂଆ ଆଇଛେ, ଇଟା ପହଲା ଭିଡିଓ କରୁଛେ ଏଇ ଶାଢ଼ୀ। ଏ ସବୁ ଅନଲାଇନ ବି ମଗେଇ ପାରବେ, ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ନମ୍ବର ଦେଖୁନ୍, ତାର କପଡ଼ା ତାର ଧଡ଼ି କେନ୍ତା ଲାଗୁଛେ ଦେଖୁନ୍। ନା ତ ତାଙ୍କର ଦୁକାନକେ ଆସିକରି ବି ନେଇ ପାରବେ। ନେଇ ପାରବେ। ଇଟା ଗୋଟେ ଦେଖୁନ୍ ତାର। ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍। ହଁ। ଆର୍ ତାର ମାଛ ଧଡ଼ି ଆପଣଙ୍କୁ ପାଖୁ ଦେଖେଇଦେମି କେନ୍ତା କାମ ହେଇଛେ। କାମ ହେଇଛେ ଦେଖୁନ୍। 7000 ମାତ୍ର। ମାତ୍ର 7000 ଟଙ୍କା ଦେଖୁନ୍। କାମ ହେଇଛେ, 7000 ଟଙ୍କା ନ କିନି ତାହାକେ ବୁନକରକେ ହେତ୍କି ବି ଲାଭ ନା ପଡେ, 7000 ଯେନ୍। 7000 ଟଙ୍କା ଦେଖୁନ୍, ପୁରା ଲାଭେ ଲାଭେ ରହେବା। ହଁ, ଲାଭେ ରହେବା। ଇଟା ଗୋଟେ ଦେଖୁନ୍। ଏଇଟା ଆଜ୍ଞା ଦେଖୁନ୍। କେନ୍ତା ଶାଢ଼ୀ ମାନେ ଦେଖଉଛେଁ ଦେଖୁନ୍, ଖାଲି। ପୁନି ତିହାର ଯା ଦଶରା। ହଁ, ପୁରା ଏଟା ସବୁବେଲେ ଚଲଲା। ନୂଆଖାଇ ସବୁବେଲେ ଏଇଟା ଏନ୍ତା ଶାଢ଼ୀ ମାନେ ଏଇଟା। ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ବଡି ଦେଖୁନ୍, ପୁରା ପରା ପାଟକେ ଗର୍ଜି ଯିବା। ସବୁବେଲେ ନେବେ, ନଉଛନ୍ ବି ନିନ୍ଦା ନାଇଁ। ଜୁହାର ଯେ ଗ୍ରାହକ କଷ୍ଟମର ଲକ୍ଷ୍ମୀ ଆନ୍। ହଁ। 7000 ଏଟା। 7000 ଟଙ୍କା ଏଟା। ଇଟା ଗୋଟେ ହେଲା ଛୋଟ ଧଡ଼ି। ଇଟା ତ ଇହାଁ ଜହ ଚଲୁଛେ। ଇଟା ଜହ ଚଲୁଛେ, ଜହ ମାଗୁଛେ, ଆମେ ପାଇ ନା ପାରୁଛୁଁ, ଆର୍ ଦେଇ ନା ପାରୁଛୁଁ, କଷ୍ଟମର ଯେତ୍କି ମାଗୁଛନ୍ ଯେ। ବୁନକର ନୁ ଯୁଗି ଯୁଗି ଆନବାର ପଡୁଛେ। ହଁ, ଯୁଗି ଯୁଗି ଆନବାର ପଡୁଛେ। ଏଇଟା ଦେଖୁନ୍, ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ଅଛେ, ସବୁଥି କହିଛେଁ, ଯେନ୍ଥି ନା ଥିଲେ କହେମି। ଆର୍ ଏଇଟା ତାର ବଡି। ବଡି ଦେଖୁନ୍। 5800 ମାତ୍ର। ମାତ୍ର 5000। ଜଲଦି ଆସି ଯାଉନ, ନେଇ ଯାଉନ, ଗୁଟେ ଗୁଟେ ପିସ୍ ମିଲିଛେ, ଯେନ୍ଟା ନୂଆ ନୂଆଟା ଆସିଛେ। ଆର୍ ଏତ୍କି ଶସ୍ତାନ ନାଇଁ ମିଲେ, ଦୁସରା ନ ହେତ୍କି ବାଗିର କଥା। ଇଟା ଗୋଟେ ଦେଖୁନ୍। ଫେର୍ ଗୋଟେ ଡବଲ ବର୍ଡର। ଡବଲ ବର୍ଡରରେ ଇନ ୱାର୍କ ଅଛେ ବି ଦେଖାମି। ବ୍ଲାଉଜ ପିସ୍ ୱାର୍କ, ଇଟା ତ ଝୁରି ମାନେ ପହରଲା ବାଇ। ପହରଲା ପୁରା ପହରୁଛନ୍। ଆ ଦେଖ, ଇଟା ତାର ଆଞ୍ଚଲ। ଆର୍ ଧଡ଼ି ଭିତରେ ଦେଖୁନ୍, ହଂସ ମାନେ ପୁର୍ନି ପତର ଭିତରେ ଫେର୍ ଅଛେ। ହଁ, ଅଛେ, ଅଛେ, ଏନ୍ତା ଅଛେ। କେନ୍ତା କାମ ହେଇଛେ ଦେଖୁନ୍। ଆର୍ ଇଟା ତାର ୱାର୍କ। ୱାର୍କ। ନମ୍ବର 1। ମାତ୍ର 6100। ଯେନ୍ କାମ ହେଇଛେ ଶାଢ଼ୀ। ଘା ଆସିଗଲେ ଖାଲି ଜାନବେ, ଘା ଦେଖୁନ୍, ଆସୁନ୍ ଖାଲି ଜାନବେ, ଏନ୍ତା ରେଟ୍ ଆର୍ ଏନ୍ତା ଯେ। ଏନ୍ତା ଶାଢ଼ୀ ବୋଲି। ଏନ୍ତା ଶାଢ଼ୀ ବୋଲି କରି। ଇଟା ଗୋଟେ ଦେଖୁନ୍ ଛୋଟ ଧଡ଼ି। ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି କେନ୍ତା ଲାଗୁଛେ ତାର ଧଡ଼ିର କାମ ଆର୍ ସବୁ ଦେଖୁନ୍। ମାଛ ଧଡ଼ି। ଯେ। ପୁରା ଗଜ ମାନେ କିନି ପୁରା ସେ ଇଏ ହେଇଛେ ନ ବଲବ ହେନ୍ତା ଅଛେ। ଇଟା ତାର ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ସଲିଡ ଲାଗୁଛେ। ଏଟା ତାର ବଡି। ଏଟା ତାର ବଡି। ମାତ୍ର 6400। ଦେଖୁନ୍, ସଲିଡ ଅଛେ, ଦେଖୁନ୍, ମାତ୍ର 6400। 400 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ଇଟା ଗୋଟେ ଦେଖୁନ୍। କେନ୍ତା ଧଡ଼ି ହେଇଛେ, ଧଡ଼ି ଯେନ୍ ତାନ ବାନ୍ଧ ଏନ୍ତା ଜହ ମାଗୁଛନ୍। ତାଜମହଲ ଡିଜାଇନ। ତାଜମହଲ ଡିଜାଇନ ତ ହେଇଛେ, ସେ ଧଡ଼ି ଭିତରେ ବାନ୍ଧ ଯେନ୍ କମ ଧଡ଼ି ବୋଲସନ୍, ଆଞ୍ଚଲ ଇଟା। ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍। ମାତ୍ର 6200। ସଲିଡ ଅଛେ। ଖାଲି 6200। 6200 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଇଟା ଗୋଟେ ଦେଖୁନ୍। ପୁରା ଯେନ୍ତା ଶାଢ଼ୀ ମାନେ ଦେଖୁଛେ କି ଯେ ଆବା ଥରେ ଫେର୍ ବାର ବାର ଯାଉଁ ବଲବା ହୋ, ହେନ୍ତା ଅଛେ। ଆର୍ ଏଇଟା ଯେ ଖୋଜୁଛନ୍ ନୂଆଖାଇ ଭଲ୍ ଶାଢ଼ୀଟେ ଘିନମି ବୋଲି। ଆଞ୍ଚଲ ଦେଖୁନ୍। ଏଟା ଛୋଟ ଧଡ଼ି କଲସ ପୁରା କେନ୍ତା ଆଞ୍ଚଲ ହେଇଛେ। ଏଟା ଦେଖୁନ୍ ଯେ ଟପ୍ କଲା ପରେ ହଁ, ହେନ୍ତା ଶାଢ଼ୀ ମାନେ ଏଟା ଦେଖୁନ୍। 6800। 6800 ଟଙ୍କା ଦେଖୁନ୍। ମାତ୍ର 6800। ଇଟା ଗୋଟେ ଦେଖୁନ୍, ବର୍ଡର ବାଲା। ବର୍ଡର ବାଲା ସେ ଯେନ୍ ଟିକେ ଅତକା। ସ୍କର୍ଟ ବର୍ଡର ବୋଲସନ୍। ହଁ, ବେସ୍। ଇଟା ଦେଖୁନ୍ ତାର ଗଛ ପତ୍ର ଡିଜାଇନ। କଲର ମାନେ ଧଡ଼ି ବି କେନ୍ତା ଦିଶୁଛେ, ରଟ କରୁଛେ। ଇଟା ତାର ଆଞ୍ଚଲ। ଆର୍ ଇଟା ତାର ବଡି। ଇଟା ତାର ବଡି ଦେଖୁନ୍। ମାତ୍ର 6800। ସଲିଡ ଅଛେ ଦେଖୁନ୍, 6800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଏଟା। ବହୁତ ହି ବଢିଆ ସ୍କର୍ଟ ବର୍ଡର। ଟିକେ ଦାମୀ ହେ। ତାର କପଡ଼ା ବି ଏନ୍ତା ଅଛେ ଆର୍ କ୍ୱାଲିଟି ବୁନା ବି ଏନ୍ତା। ତାର ଟିକେ ଉଚ୍ଚା। ଉଚ୍ଚା। ଦେଖିଦେଲେ ଜାନି ପାରବେ ଯେ, ଏଟା ଦେଖଉଛେ କେନ୍ତା ଲାଗୁଛେ, ଦେଖୁନ୍ ତାର କାମ। ଏଇଟା ଆର୍ ଟିକେ ପିଟି ପିଟି ବୁନବାର। ଆର୍ ଟିକେ ପିଟି ପିଟି ବୁନବାର। ଆଞ୍ଚଲ ଦେଖୁନ୍। ଆର୍ ଏଇଟା ତାର ବଡି। ସିଙ୍ଗଲ ଧଡ଼ି ହେଲେ ବି ନମ୍ବର 1 କ୍ୱାଲିଟି। 7000 ମାତ୍ର। ଯେନ୍ ହିସାବର କାମ ହେଇଥିଲା, ମୁଇଁ 7000 ମାତ୍ର, ଜଲଦି ନେଇ ଯାଉନ୍। ଆର୍ ପଛେ କା ଫେର୍ ମତେ କହବେ ବୋଲେ, ଗୁଟେ ଗୁଟେ ପଇସା ନାଇଁ ମିଲେ। ନାଇଁ ମିଲେ। ଆର୍ ଇଟା ଆର୍ ଟିକେ କ୍ୱାଲିଟି ବାଲା। ଇଟା ଆର୍ ଟିକେ ଦାମ ର, ଇଟା ଦେଖୁନ୍ ଧଡ଼ି ମାଛ, ବଡି ବି ମାଛ। ଇଟା ସେ ଆମର ସେ ହଁ। ପାମ୍ପଲେଟ ମାଛ। ପାମ୍ପଲେଟ ମାଛ। ଟିକେ। ଦେଖୁନ୍, ଆପଣମାନେ ଏଇ ଦେଖୁନ୍, କେନ୍ତା ଶାଢ଼ୀ ଅଛେ, କେନ୍ତା କଲର ଲାଗୁଥିବା ଦେଖୁନ୍, ମୋବାଇଲ ନ ଦେଖୁଥିଲେ। ଚକ୍ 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 କରି। ଚକ୍ ଚକ୍ କରୁଛେ, ଦେଖୁନ୍, ଆଞ୍ଚଲ ଇଟା। ଆଞ୍ଚଲ। ଆର୍ ଏଇଟା ତାର ବଡି। ଏଇଟା ତାର ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। 7300। ସଲିଡ। 7300 ମନ୍ଦ ନାଇନ, ଯେନ୍ତା କାମ ହେଇଛେ। ଇଟା ପୁରା କଷ୍ଟଲି କାମ କରିଛେ ସେ ବୁନକର। ମାଛକେ ଆଇଡିଆରେ ଭାବି ଭାବି କରି ବନେଇଛେ। ହଁ, ପୁରା ହେନ୍ତା ଦେଖୁନ୍ କେନ୍ତା କରିଛେ ଯେ। ଇଟା ହେଲା ତାପରେ ବିଚିତ୍ରାପୁରୀର ଚାର ବଡ଼ିଆ ଫୁଲ, ଛୋଟଟା। ଫୁଲ ଧଡ଼ି। ବିଚିତ୍ରାପୁରୀ। ହଁ, ବିଚିତ୍ରାପୁରୀ ଇଟା। ସବୁବେଲେ ଉଲ୍ଟିଆ ଧରି ଯାଉଛେ ରେ। ଆପଣ ଦେଖୁଛନ୍ ରେମଣ୍ଡା ଗାଁ କିଶୋର ମେହେରଙ୍କ ଦୁକାନରୁ ଏକ୍ସକ୍ଲୁସିଭ ତାର ଆଞ୍ଚଲ। ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ। ଆର୍ ଏଟା ତାର ବଡି। ଏଟା ତାର ବଡି, ବିଚିତ୍ରାପୁରୀ। 4400। 4400 ଟଙ୍କା। ମାତ୍ର 4400। ଏଟା ଗୋଟେ ଟିକେ କଷ୍ଟଲିଟା ହେଲା, ନୂଆ କଲର ବାଗି ଲାଗୁଛେ। ମାଛ ଧଡ଼ି ଶାଗୁଆ କଲର। ଶାଗୁଆ କଲର, ମାନେ ସେ ଅଲଗା କିସମର ଶାଗୁଆ କଲର। ମିଠୁ ଶାଗୁଆ। ମିଠୁ ଶାଗୁଆ। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ। ଏଟା ତାର ବଡି। ବଡି ଦେଖୁନ୍। ସଫା। ମାତ୍ର 5500, 5500। ଏଟା ଟିକେ ଉଞ୍ଚା ବୁନକରା, ଟିକେ ଅତକା ହେଇଛେ, ଠିକ୍ ଅଛେ, ଏଟା ଏନ୍ତା ଖରାପ ନା। ବୁନା ବୁନି କି ନି? ପୁରା ସଲିଡ, ପୁରା ଫିଟିଂଟା ଏଟା, ଏକ ନମ୍ବରଟା। 5500। ଯେ ତାର ମାନେ ଜାନି ପକାବା, ଜାନି ପକାବା, ଶାଢ଼ୀ ଧରଲେ ଜାନବା ଯେ। ଧରି ପକାଲା, ଜାନି। ଏଟା ଗୋଟେ ଦେଖୁନ୍। ଏଟା ନୂଆ ଆଇଛେ। ଟ୍ରିପଲ ସପ୍ଟା, ଛୋଟ ଟ୍ରିପଲ ସପ୍ଟା, ଛୋଟ ପୁରା ଲହରୀ ସପ୍ଟା, ଟ୍ରିପଲ ସପ୍ଟା। ମନ୍ଦିର ଡିଜାଇନ। ମନ୍ଦିର ଡିଜାଇନ। ଏଟା ତାର ଆଁଚଲ। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ସଲିଡ ଅଛେ, ଆର୍ ତାର ଯେତ୍କି ଡିଜାଇନ କାମ ହେଇଛେ କି ନି, ମୁସ୍କିଲ ହେ। ଦୁରିଆନୁ ଦେଖିଲେ ବାରି ହଉଥିବା ପୁରା ହେତ୍କି କାମ ହେଇଛେ। ଏଟା ତାର ତାର ବଡି। 6700। 6700 ଟଙ୍କା, 7700, 7000। 7600। 7600, ଉଲ୍ଟା କରିଦେ, ହଁ। 7600। 7600। ଉଲ୍ଟା କହିଦେଲେ, ଯେନ୍ଟା ତାର ମାନେ ହଁ, ରେଟ୍। ସେ ନମ୍ବରଟା। ଇଟା ଦେଖୁନ୍ ତାପରେ, କେନ୍ତା ସପ୍ଟା ମାନେ। ଡବଲ ସପ୍ଟା। ଡବଲ ସପ୍ଟା। ଇଟା ଦେଖୁନ୍ ତାର ପୁରା ଆଁଚଲନୁ ପୁରା ସବୁ ଦେଖୁନ୍। ଏଟା ଜଏଣ୍ଟ ସପ୍ଟା ଯେନ୍ଟା। ଜଏଣ୍ଟ ସପ୍ଟା, ଡବଲ ସପ୍ଟା। ଆଉ ୟାଙ୍କର ଶାଢ଼ୀ ମାନଙ୍କର ଦେଖୁନ୍, ଖାସିୟତ ଦେଖୁନ୍, କେତେ ସଫା। କେତେ ସଫା ଥିସି, ହେଥିଲାଗି ତ ମୋରଟା ତାର ଏଟା ନାଁ ଲୋକ୍ ପସନ୍ଦ କରସନ୍। 9000, ମାତ୍ର 9000। 9000 ଟଙ୍କା ଦେଖୁନ୍। 9000 ବି କିନ୍ତୁ ଶସ୍ତା ପାଇଯିବା। ଏଇଟା ସବୁ ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ନମ୍ବର 1 କ୍ୱାଲିଟି ଯେନ୍ଟା। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ସୋରୁମ କ୍ୱାଲିଟି ଶାଢ଼ୀ। ଏଇଟା ଦେଖୁନ୍, ଡବଲ ଦେଖୁନ୍। ଷ୍ଟାର ସପ୍ଟା, ପାନପତର ସପ୍ଟା। ପାନପତର ସପ୍ଟା, ଷ୍ଟାର ସପ୍ଟା, ପାନପତର, ଦୁଇଟା ଡିଜାଇନ ହେଲା। ଦୁଇ କିସମ। ଏ ଦେଖୁନ୍ ଆଁଚଲ। ଏ ଦେଖୁନ୍ ଆଁଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। 9000, ମାତ୍ର 9000। 9000 ଟଙ୍କା ଦେଖୁନ୍। 9000 ବି ଶସ୍ତା ଅଛେ ତାହାକେ। ଏଇଟା ବି ଗୋଟେ ଦେଖୁନ୍, ହେ ଡିଜାଇନ, କଲର ଅଲଗା। ଏ ଟିକେ ଖୋଲିଦେମା, ବଡ଼ ଶାଢ଼ିଆ ଦେଖିଥିବେ ହେଲେ। ଦେଖି ପୁରା ଏକୁରେଟ ହେନ୍ତାଟା। ଯାହାକେ ଯେନ୍ଟା ପସନ୍ଦ। ହଁ, ଯାହାକେ ଯେନ୍ଟା ପସନ୍ଦ। ଏ ଦେଖୁନ୍ ଏଇଟା। ଆଁଚଲ। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। 9000। 9000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଟିକେ କଷ୍ଟଲିଟା, ପହଲା ଥର ତ ମନେ କି ଆଇଛେ, ଆଗରୁ କିଏ ପାଇଥିବେ ବେଲେ ପାଇଥିବେ। ଡିଜାଇନ କାମ ଦେଖୁନ୍। ଆଜ୍ଞା, ଏନ୍ତା ସପ୍ଟା ମୁଇଁ ପହଲା ଦେଖୁଛେ। ଗୋଟେ ପହଲା କି ନି? ମୁନୁଷର ସପ୍ଟା ଅଛେ, ଘର ସପ୍ଟା ଅଛେ। ଘର ସପ୍ଟା ଦେଖୁନ୍। ଆର୍ ଇଟାର କ୍ୱାଲିଟି ବି ମୁଇଁ କହେମି, ଇଟା ତ ଆର୍ ପଇସା ଜହ ବି ହେବା, ଇହାଦେ ଏତ୍କିର ଦେଇଦେମା। ଏ ଦେଖୁନ୍, ଆଁଚଲ। ଆଁଚଲ। ଯେ ପିନ୍ଧବା ପହଲା ଥର ପିନ୍ଧବା। ହଁ, ପହଲା ଥର ପିନ୍ଧବା। ଇଟା ତାର ବଡି। ବଡି ଦେଖୁନ୍, କେତେ ସାଇନିଂ ଆର୍ କେନ୍ତା ସଫା କାମ। ଇଟା ଯେ ରେଟ୍ ନ ଦେମି, ଇଟା ଶସ୍ତା ନ ଦେମି, ପଛେ ଫେର୍ କହି ପାରମି କେତେ କାଣା ଯେ, ଇଟା 9500 ନ ଇହାଦେ ଇଟା ନେବେ। ମାତ୍ର? ମାତ୍ର 9500। ଇଟା ବଡ଼ଟେ କାମ ଏ ଶାଢ଼ୀ ବୁନବାଟା, ଆଉ ଇତାର ସଫେଇ କେତେ ଅଛେ ଦେଖୁନ୍, କେତେ ପୁରା ଗୋଟେ ସୂତା ଗୁନି ଦେବେ ହେନ୍ତା ଅଛେ କ୍ଲିୟର। ବହୁତ ହି କ୍ଲିୟର ଶାଢ଼ୀ ଦେଖୁନ୍। 9500। 9500 ଟଙ୍କା। ଆଉ ଇଟା ତ ଯେନ୍ ଶାଢ଼ୀ ଗୁଡ଼ା ତ ଦେଖାମି ଚାରଟା, ମୁଇଁ ଇତାର ରେଟ୍ ନାଇଁ କହେ, ଘରକେ ଆଇଲେ କହେମି। କି ଫୋନ କଲେ। ଫୋନ କଲେ କହେମି। ଆଉ ଇଟା ପୁରା ଏକ ନମ୍ବର ଶାଢ଼ୀ, ଯେନ୍ଟା କି କହେସନ୍ ନମ୍ବର 1। ତାର ଧଡ଼ି ଦେଖୁନ୍ ନା, ସବୁ ଦେଖୁନ୍, ତାର ମାଛ ଦେଖୁନ୍। ମାଛ ଦେଖୁନ୍, ଆଉ ତାର ସପ୍ଟାଟା ଦେଖୁନ୍। ସେ ସୁନା। ଇତାର ରେଟ୍ଟା ମୁଇଁ ନାଇଁ କହେ, ଘରକେ ଆଇଲେ ଇଟା ବତା ହେବା, କି ଯେ ଫୋନ ନ ପଚରାବେ ବତାମୁ। ଏଇଟା ଦେଖୁନ୍। ମୋବାଇଲ ନ କହବେ, ଏଇଟା ତାର ବଡି। ଯେନ୍ଟା ନମ୍ବର 1 କ୍ୱାଲିଟି। ନମ୍ବର 1 ପୁରା। ଏ ଚାରଟା ଶାଢ଼ୀ ଦେଖବେ ଯେ ବି କହୁଛେ। ଯେନ୍ଟା ସୁନାର ଯେନ୍ଟା 24 କ୍ୟାରେଟ। ହଁ, 24 କ୍ୟାରେଟ। ଏ ସବୁଟା ଏନ୍ତେଇଟା। ଇତାର ରେଟ୍ଟା ମୁଇଁ ନାଇଁ କହେ। ଦେଖଉଛେଁ। ଏ ଦେଖୁନ୍ ତାର ଆଁଚଲ। ପୁରା ଆଁଚଲ ତ ଆଜ୍ଞା ପୁରା କଲର ମାନେ ଭରି କରି ଭରି କରି ଅଛେ, ଆର୍ କାମ ହେଇଛେ କି ନି? ସଲିଡ ଦିଶୁଛେ। ଆଉ ଇଟା ତାର ବଡି। ମାନବାର ପଡବା ଦେଖୁନ୍ କେନ୍। ଇତାର ରେଟ୍ କହା ନାଇଁ ଯା। ବାକି ହୋଲସେଲ ରେଟ୍ ଲାଗବା। ହୋଲସେଲ ରେଟ୍ ଲାଗବା ତ। ଏଟା ଆଜ୍ଞାକର କହତେ କି ଦେଖୁନ୍, ମାଛ ମାନେ ଦେଖଲେ ଆପଣ ମାନେ ଜାନି ପକାବେ ଯେନ୍ କ୍ୱାଲିଟିର ମାଛ ହେଇଛେ। ଆର୍ ତାର ବଡି କାମ ବି କେନ୍ତା ଅଛେ, ପୁରା ସବୁ ଦେଖୁନ୍। ସବୁ A to Z ଯେନ୍ଟା ତାର ମାନେ ଲୋକ୍ ଖୋଜସନ୍ ଭଲ୍, ଏଇଟା ସେଟା ସବୁ। ଏଇଟା ସେଟା। ଇତାର ମୁଇଁ ରେଟ୍ ନାଇଁ କହେ, ମୁଇଁ ତ ପଚରାଲେ କହିଦେମି, କି ଘରକେ ଆଇଲେ କହେମି। ଇଟା ସଲା ସମ୍ବଲପୁରୀ ଶାଢ଼ୀ। ଆର୍ ତାର ପରେ ଆଏଲା କିଛିଟା ପାଟ ଶାଢ଼ୀ। ପାଟ ଶାଢ଼ୀ ମାନେ କଟନ ସିଲ୍କ ମିକ୍ସ। ଏଇଟା ଯେନ୍ଟା ଇହାଦେ ଚଲୁଛେ। ଚଲୁଛେ ଯେନ୍ଟା। ବାପ୍ତା ପାଟ ବି ବୋଲଛନ୍। ବାପ୍ତା ପାଟ। ଇଟା ବହୁତ ମାଗୁଛନ୍, ବହୁତ ନଉଛନ୍। ପୁରେ ନାଇଁ ହେବା। ପୁରେ ନାଇଁ ହେବାର। ଆଉ ଇତାର ଆର୍ ବି ଅଛେ, ମୁଇଁ ଯେତ୍କି ନୂଆ ଆଇଛେ ଦେଖାମି, ଆଗରଟା ବି ଯେନ୍ଟା ଅଛେ, ଅଛେ। ଆଗର ବେଲେ ଆଗର ପାଲିଟା। ଆଁଚଲ। ଆଉ ଇଟା ତାର ବଡି। ବଡି ଦେଖୁନ୍। କିଶୋର ଆଜ୍ଞା। 5700। 5700। ଯେନ୍ଟା ନୂଆ ଆଏସି ସେଟା ଖାଲି ଦେଖା। ଦେଖାସି, ଜୁନ୍ହାଟା ଉଠେ ନା। ଷ୍ଟକ୍ ତ ବହୁତ ତାକର ଥିସି, ସବୁବେଳେ ଯେନ୍ଟା ଆଇବେ ଦୁକାନ ଦେଖି ପାରବେ। ଇଟା ଗୋଟେ ଫ୍ରେଶ କଲେକ୍ସନ ପାଇବେ। କଟନ ସିଲ୍କ ମିକ୍ସର କେତେଟା କଲର ଆର୍ ଡିଜାଇନ ଦେଖୁଛନ୍, ଦେଖୁନ୍। ସେ ଶୁଆ ଶାଢ଼ୀ ଡିଜାଇନ କେ। ଶୁଆ ଶାଢ଼ୀ ଡିଜାଇନ। ଇଟା ଗୋଟେ ଦେଖୁନ୍, ତାର ଆଁଚଲ ଦେଖୁନ୍, କେନ୍ତା ଲାଗୁଛେ। ମାନେ ନାଚୁଛନ୍ ପୁରା। ପୁରା ସେନ୍ତା ଅଛେ। ଇଟା ତାର ବଡି। ତାର ବଡି ଦେଖୁନ୍। 6200। 6200 ଟଙ୍କା ଦେଖୁନ୍, ଆପଣ ପାଇଯିବେ। ଇଟା ଗୋଟେ ଦେଖୁନ୍, ତାର ଟିକେ ଉଞ୍ଚା ହେ। ଦେଖଲା ଜାନବେ ଯେ ଉଞ୍ଚା ବେଲେ ମୁଇଁ କହେଲେ ହେବା କେ, ବାକି ଦେଖୁନ୍ ଟିକେ ଡିଜାଇନଟା ଦେଖୁନ୍, ତାର ପୁଠି ଭିତରେ ସବୁ କେନ୍ତା କାମ ଅଛେ। ଇଟା ତାର ବଡି, ଇ ବଡି ବୋଲଛେ ଆଁଚଲ। ଇଟା ବି ତାର ବଡି। ବଡି ଦେଖୁନ୍, ଏକ ନମ୍ବର। 6200। ମାତ୍ର 6200 ଟଙ୍କା। କିଶୋର ଆଜ୍ଞା କରନୁ ଶାଢ଼ୀ କେତନି କେତେ ଥିସି, ଲେକିନ୍ ସବୁ କଲେକ୍ସନ ସବୁ ଦେଖେଇ ନା ବନେ, ସବୁଟା ନୂଆ ନୂଆଟା ମୁଇଁ ଦେଖାସି। ଆଘଟା ଯଦି ମାଗବା ଦେମି, ବାକି ଭିଡିଓ ଡବଲ ନାଇଁ କରେ ମୁଇଁ। ମହୁଲ ବେଟା। ମହୁଲ ବେଟା ଶାଢ଼ୀ ଦେଖୁନ୍। ଏ ମହୁଲ ବେଟା ନୁହେଁ, ସେ ଆଜ୍ଞା ଆମର ଗାଁ କି? ଗାଁ, ଗାଁ, ଗାଁ। ଗାଁ ଆଜ୍ଞା। ଗାଁ। ଇଟା ତାର ଆଁଚଲ। ଏଠି ଦେଖୁନ୍ ଆଁଚଲ, ଇଥି ବି ନର୍ତ୍ତକୀ ମାନେ। ଇଥି ବି ନର୍ତ୍ତକୀ ମାନେ। ଇଟା ତାର ବଡି। ଏ ତାର ବଡି ଦେଖୁନ୍। 6200। 6200 ଟଙ୍କା। ଏ ନୂଆଖାଇର ଲାଷ୍ଟ କଲେକ୍ସନ ଦେଖି ବସଲେ, ତାରପରେ ଆମେ ଦଶହରା କଲେକ୍ସନ। ଦଶହରା କଲେକ୍ସନ, ବେଶ, ବେଶ। ନେକ୍ସଟ ଭିଡିଓରେ। ଇଟା ଗୋଟେ ଦେଖୁନ୍। ସବୁର ତାର ମାନେ ଦେଖୁନ୍, ତାର ପସନ୍ଦ କରବେ, ଏନ୍ତା ଡିଜାଇନ କଲର ମାନେ ଆଇଛେ ଏଟା। ଠେକୁଆ, ହରିଣ। ସବୁ କିଛି, କେତେ କିସମର ତୁମର ଜଙ୍ଗଲ ସବୁ ଜନ୍ତୁ ଅଛେ। ଇଟା ଆର୍ ବଡ ବଡ ନର୍ତ୍ତକୀ ମାନେ। ଆର୍ ବଡ ନର୍ତ୍ତକୀ ହେଇଗଲା। ଏଟା ଗୋଟେ ଦେଖୁନ୍, ଚଢ଼େଇ ଚିରଗୁନ୍, ସେ ସିଂହ, ହାତୀ, କାଙ୍କଡ଼ା ସବୁ ଅଛେ। 6200। 6200 ଟଙ୍କା, ଆଉ ବେଶୀ ନାଇଁ, ଆଉ ଦୁଇଟା। ଦୁଇଟା ଅଛେ, ଆଉ ଜହ ନାଇନ, ସରିଗଲା। ଇଟା ଗୋଟେ ଦେଖୁନ୍, ଖାଲି କୋଣାର୍କ ଚକ୍ର। ଛଅ ଧଡ଼ି, ଛଅ ଧଡ଼ି ବୋଲସନ୍, ତଲେ ତିନ୍ ଉପରେ ପାଞ୍ଚ ଧଡ଼ି। ପାଞ୍ଚ ଧଡ଼ି। ଇଟା ତାର ଆଁଚଲ। ଇଟା ହେଲା ତାର ବଡିରେ ଦେଖ। 6300 ମାତ୍ର। ମାତ୍ର 6300 ଟଙ୍କା ଦେଖୁନ୍ ଆପଣମାନେ। ଛଅ ଧଡ଼ି ହେଲା ଯେ ମାଛ ଧଡ଼ି। ଆଉ ଇଟା ଟିକେ ଅଟକା ହେ। ଟିକେ ଅଟକା, ଯେ ଟିକେ ଅଟକା ଯେ ତାର କିମତ ଦେଖବ ଫିର ଯେ କେତେ, ଟିକେ ତ ବନେ ଅଟକା ଦେଲେ ବି ଚଲବା। ହଁ, ଜହ ଅଟକା ଦେଲେ ବି ଚଲବା। ଦେଖୁନ୍ କେନ୍ତା ଦିଶୁଛି। ଛଅ ଧଡ଼ି। ଛଅ ଧଡ଼ି, ମନ୍ଦିର, ଚକ୍ର ସବୁ। ସେ 15-16 ହଜାର ଟଙ୍କା ପାଟ ଶାଢ଼ୀ ପିନ୍ଧଲା ବେଲେ ଦିଶୁଛେ ହେନ୍ତା, ପିନ୍ଧିଥିବା ବେଲେ ସେନେ ପଚରାବା ଏନ୍ତା ତା କାକୁ ବୋଲବା। ଏଇଟା ଦେଖୁନ୍, ଆଁଚଲ। ଆଁଚଲ। ଏଇଟା ତାର ବଡି। ଏଇଟା ତାର କି ଚେଷ୍ଟା ନାଇଁ। Wholesale rate. ହଁ, ହୋଲସେଲ ରେଟ୍। ତ ଆଜ୍ଞା, କୋନ ଆଉ ବି କଲେକ୍ସନ ଅଛେ? ଅଛେ, ବହୁତ ଅଛେ। ସବୁ ଇଟା ପାଟ ମାନେ, ଇଟା ମାନେ ସବୁ, ସବୁ ଅଛେ। ଇଟା ମାନେ ଦେଖବାର୍ ଲାଗି ଆପଣଙ୍କର ତାଙ୍କର ଦୁକାନ କେ ଆଇବାର ପଡବା। ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା। ଆପଣ ଯଦି କେନ୍ସି ପ୍ରକାର ଡାଉଟ ହେଲା, ଅନଲାଇନ ଅର୍ଡର କରବେ କି କେନ୍ତେ ଆସବେ ତାଙ୍କର ଦୁକାନ କେ, କି ଯଦି ଆପଣ ତାଙ୍କର ଦୁକାନ କେ ଆଉଛନ୍ ବେଲେ ତାଙ୍କର ନମ୍ବର କେ କଲ୍ କରବେ ବେଲେ ଆପଣଙ୍କୁ ନିଜେ ଯାଇକରି ରିସିଭ କରିକି ଆନବେ କି ଆପଣଙ୍କୁ ଡାଇରେକ୍ସନ ଦେଇଦେବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ କେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।